Hey guys, welcome back to my YouTube channel ଆଉ welcome back to my another vlog. ତ ଗାଇସ୍, ଆଜକା ମୁଇଁ ଇଟା ଗାଁନୁ ବ୍ଲଗ୍ଟେ ଷ୍ଟାର୍ଟ କରୁଛେଁ। ଆଜି ଗାଁକେ ଆଇଛୁ ତ ଆମେ, ତ ବହୁତ ଭଲ୍ ଲାଗ୍ସି ଗାଁ ଆଇଲେ ଫିର୍। ତ ଦେଖିଦେବେ, ଆମର୍ ଗାଁର ଭିତର୍ ଯେନ୍ତା ଅଛି, ଲେକିନ୍ ମୁଇଁ ନିଜେ ଗାଁ ଭିତର୍ ଥି। ଆମେ ଏନ୍ତା ହିଁ ବ୍ଲଗ୍ ଭିତରେ ଅଛେଁ ମୁଇଁ। ତ ଗାଇସ୍, ମୁଇଁ ବହୁତ ଦିନୁ ଅଛେଁ, ବ୍ଲଗ୍ ବନଉଛେଁ ଫିରି। ଇଟା ଯେନ୍ ମୁଇଁ ଶୋଇଛେଁ, ଟିକେ ଉଣ୍ଡିଛେଁ, ପଙ୍ଖା ଚାଲିଛେ। ଦେଖ, ଉପରେ ପଙ୍ଖା, ଏଟା ଉପରେ ପଙ୍ଖା ଚାଲିଛେ। ଆମେ ଏଛେନ୍ ଇଟା ଶୋଇଛେଁ। ଆଉ ଦେଖେଇ ଦଉଛେଁ, ଆମ୍ ଦେଖେଇ ଦଉଛେଁ, ଆମ୍। ଆଉ ଦେଖ, ଆମ୍ ଦେଖିଛେଁ। ତ ଗାଇସ୍, ବହୁତ ବଢ଼ିଆ ଲାଗ୍ସି। ତ ଗାଇସ୍, ସପୋର୍ଟ କରବ ନା? ତ ଗାଇସ୍, ସପୋର୍ଟ ତ ଜରୁରୀ ହେ ଭାଇ। ସପୋର୍ଟ ନି କଲେ ବନ୍ଦା ଆଗଦି କେନ୍ତା ବଢ଼ବା? ତେର୍ ଲାଗି ସପୋର୍ଟ କରବା ବନ୍ଦାକେ। ତ ଗାଇସ୍, ତ ଆଗଦି ଫିର୍ ମିଲମା, ଫିର୍ ତ ଯଉଁ ଟିକେ ବାହାର୍ ଆଡ଼େ ବୁଲମା, ତ ଯଉଁ। ତ ଗାଇସ୍, ମୋର୍ ସାଇଡ଼୍ ଯେନ୍ ଦେଖୁଛ, ଏଟା ଗାଁର ସ୍କୁଲ ଏ। ସ୍କୁଲ ଦେଖ କେନ୍ତା କଲର୍ ମାରିଛନ୍, ବହୁତ ବଢ଼ିଆ ଦିଖୁଛେ। ତ ଆମେ ଏଇଟା ପାହାଡ଼ ଉପରେ ଦି ଯାଉଛେଁ ଟିକେ। ଏଠି ମନ୍ଦିରଟେ ବନୁଛେ ବୋଇଲେ ମଝିକୁ ସ୍କୁଲ ଦେଖ। ଏଟା ମନ୍ଦିରଟା ଯାଉଛେଁ, ଏଟା ମୋର୍ ବାପା, ଏଟା ମୁଇଁ ହିରୋ। ତ ଏଇଟା ଚଘୁଛୁଁ ଉପର୍ ଦି ଆମେ, ବହୁତ ଭଲ୍ ଲାଗ୍ସି ଜଙ୍ଗଲ ଭିତରେ। ଦେଖ, ଘର୍ ଘୁରା କେନ୍ତା ଅଛି ଯେ ହେଭି, ହେଭି, ହେଭି। ତ most, most, most welcome to this Kanha Edit Zone vlog. ଭେସ୍କି।